ଲୟର ସୁକତେଲ ବିସ୍ଥାପିତ ମୁନୁଷ୍‌ମାନକର୍ ଯେନ୍ ଦୁଃଖ, ଯେନ୍ ଦରଦ୍ କହେଲେ ନାଇଁ ସରେ। ଲଗାତାର ଧରି ପାଏନ୍ ବରସିଲା ବଲି ସେ ଝାକରପାଲି ଆର୍.ଆର୍. କଲୋନୀ ଭିତରେ ଯେନ୍ ଜୀବନ୍‌ମାନେ ଯେନ୍ ବିସ୍ଥାପିତ ହେଇକରି ଟିନା ଘନେ ରହୁଥିବାର୍ ଜୀବନ୍‌ମାନେ ଆଏଜ୍ ଇ ଦୁଃଖ୍ ଦଶା ଭୁଗୁଛନ୍। ଆପଣମାନେ ଦେଖୁନ୍, ଘରକେ ପାଏନ୍ ଢୁକି ଯାଇଛେ, ଚୁଇଲ୍‌କେ ପାଏନ୍ ଢୁକି ଯାଇଛେ, ସବୁଆଡ଼େ ପାଏନ୍ ହିଁ ପାଏନ୍। ଲଗାତାର ପାଏନ୍ ବରସିଲା ବଲି ଇଟା ଆଏଜ୍ ଦେଖବାର୍‌କେ ମିଲୁଛେ। ପ୍ରଶାସନ ଦେଖୁନ୍, ଏକ ପୁର୍ତୁନୁ ଦେଖୁନ୍, ସେ ବିସ୍ଥାପିତ ମୁନୁଷ୍‌ମାନେ କେନ୍ତା ଜିଉଛନ୍, କେନ୍ତା ରହୁଛନ୍, ତାଙ୍କର୍ ଜୀବନ୍ କେନ୍ତା ଚାଲୁଛେ, କେନ୍ତା ସମିଆ କାଟୁଛେ ଯେ ଦେଖୁନ୍। ବର୍ଷା ହେଉଛେ, ପାଏନ୍ ବଢ଼ୁଛେ। ଆପଣମାନେ ଦେଖୁଥିବେ, JCB ସାହାଯ୍ୟ ଥି ଘାଇ ମେଲା କରୁଛନ୍। ଘରକେ ଘର୍ ପାଏନ୍ ଢୁକି ଯାଇଛେ। ରାଏତ୍ ଗୁଟା ପାଏନ୍ ବରସିଲା, ଯେନ୍ଟା କି 12 ତାରିଖ, ସେଥିର୍ ଲାଗି ଘରକେ ଘରକେ ପାଏନ୍ ଢୁକି ଯାଇଛେ। ତାକର୍ ଦୁଃଖ୍, ତାକର୍ ଦରଦ୍ କହେଲେ ବଢ଼ା ଦୁଃଖ୍ ଲାଗ୍ସି। ଇଟା ତ ଗୁଟେ ଦୁଃଖର୍ କାହାନୀ ଏ। ସବୁଦିନର୍ ଲାଗି ଇ ବିସ୍ଥାପିତ ମୁନୁଷ୍‌ମାନେ ସୁର୍ତା ହେଇ ରହିଯିବେ। ସେ ବିସ୍ଥାପିତ ମୁନୁଷ୍‌ମାନେ ସବୁଦିନର୍ ଲାଗି ସୁର୍ତା ହେଇ ରହିଯିବେ। ଇଟା ରୋଡ୍ ତୁରୁ ଲାଗିଥିବାର୍ ଯେନ୍ ପୁଲିଆ ବନେଇଛନ୍, ପୁଲିଆ ଉଛଲି ପଡୁଛେ, ପାଏନ୍ ଯାଉଛେ। ଆପଣମାନେ ଦେଖୁନ୍, ସେ ପାଏନ୍ କେନ୍ତା ଘେରି ରହିଛେ ଆର୍.ଆର୍. କଲୋନୀକେ। ଭାଁରେ ତ ପାଏନ୍ ଅଛେ ଅଛେ, ଘରକେ ଢୁକି ଯାଉଛେ, ଯେନ୍ନେ କି ତାକର୍ ସାମାନ ପତର୍, ଦାଏଲ୍, ଚଉଲ୍, ଶାଗ୍, ତୁନ୍ ଶାଗ୍ ରହିଛେ, ଛେଲ୍ ମେଢ଼ି ବି ରହିଥିଲା। ଆପଣମାନେ ଦେଖୁଥିବେ, ମଟରସାଇକେଲ, ସାଇକେଲ ଉପର ତକ୍ ପାଏନ୍ ଢୁକି ଯାଇଥିଲା। ଇନ୍ତା ଥି ବି ଜିଉଛନ୍ ସେମାନେ। ପ୍ରଶାସନ ଧ୍ୟାନ ଦେବାର୍ କଥା, ଇ ଅସମିଆରେ ତାହାଙ୍କୁ ବିସ୍ଥାପିତ କରିକିରି ନେଇ ଆନବାର୍ କଥା। ଯଦି ବି ଆନଲେ ତାହାକୁ ସୁବିଧା ଠିକ୍ ଦେବାର୍ କଥା, ଘରଟେ ବନେଇ ପାରିଥିତେ କମ୍ ସେ କମ୍। ଯଦି ଆଉ କିଛି ଦିନ ପରେ ଏଇଥିଲେ ତ ଏନ୍ତା ଦୁଃଖ ଆଜ୍ ଦେଖବାକେ ମିଲୁଛେ ଆମର୍ ସାମନାନେ। ଆପଣମାନେ ଦେଖୁନ୍, ସେ ତ୍ୟାଗ୍ ମୁନୁଷ୍‌ମାନେ, ସେ ତ୍ୟାଗୀ ଜୀବନ୍‌ମାନେ ଗାଁ ମା ଛାଡ଼ିକିରି ପଲେଇ ଆଇଛନ୍। ଆଜ୍ ଡାଲ୍ କୁରିଆନେ ଟିନା ଘରେ ରହିକରି ଇ ଦୁଃଖ ଦଶା ପଉଛନ୍। ଆପଣମାନେ ଦେଖୁନ୍, କେନ୍ତା ପାଏନ୍ ଘେରି ରହିଛେ ସେ ଆର୍.ଆର୍. କଲୋନୀକେ। ଆମେ ଯିବାର୍‌କେ ଚେଷ୍ଟା କନୁ, ପହୁଞ୍ଚି ନାଇଁ ପାରନୁ। ଲଗାତାର ବର୍ଷା, ଘୋର ବର୍ଷା। ଫେର୍ ଘେ ନଏଦ୍ ଫୁକାରି ହେଉଛେ ଲୋୟର ସୁକତେଲ୍ ଥି, ଫେର୍ ଘେ ଗାଁମାନେ ବୁଡ଼ି ଯିବା ଆମେ ଅନୁମାନ କରୁଛୁଁ। ଯେନ୍ ଗାଁମାନେ ବୁଡ଼ି ଯାଇଥିଲା, ସେ ଗାଁମାନେ ଯେନ୍ ଦିଶୁଥିଲା, ଫେର୍ ଘେ ବୁଡ଼ି ଯିବା, ଆମେ ହେ ଅନୁମାନଟେ କରୁଛୁଁ। ହେଲେ ସେ ଆର୍.ଆର୍. କଲୋନୀର୍ କଥା କହେଲା ଭିତରେ ଆପଣମାନେ ଦେଖି ପାରୁଥିବେ, ସେ ଡୁଙ୍ଗରି ପଲେ କେନ୍ତା ଜିଉଛନ୍, କେନ୍ତା ରହୁଛନ୍ ଯେ ଦେଖୁନ୍। ସେ ବାହାରର୍ ନାଲ ପାଏନ୍ ପଲେଇ ଆଉଛେ। ପାଏନ୍ ଇଆଡ଼େ ବେଶୀ ହଉଛେ। ହଁ, ତ ଇଆଡ଼େ ବେଶୀ ହଉଛେ, ନାଇଁ ପାଏନ୍। ଇନ୍ତା ହେଲେ କେନ୍ ମୁନୁଷ୍ ବଞ୍ଚବା, ବଝା ହେଇଯିବା। ଇ ପ୍ରଶାସନକେ କାଣା ନେଇ କାଣା କହିଦେବା। ସବୁକେ ଧୈର୍ଯ୍ୟ ରଖିକରି ଆଏଜ୍ ପତେ ଜିଇଁ ଆସିଛନ୍, ବଞ୍ଚି ଆସିଛନ୍ ସେ ଡୁଙ୍ଗରିପାଲି ବିସ୍ଥାପିତ ମନୁଷ୍ୟମାନେ। ତାହାକୁ ଲକ୍ଷେ ମୁଡ଼ିଆ ଆମେ ମାରୁଛୁଁ। ଏଡ଼େ ବଡ଼୍ ତ୍ୟାଗ୍ କରି କରି ଗାଁ ମା'କେ ଛାଡ଼ି ଯାଇଛନ୍। ଆଏଜ୍ ପାଏନ୍ ଘେର୍ଥି ଅଛନ୍। ଯେନେ ସୁଖର୍ ସଫନ୍ ଦିଶୁଥିଲା, ବିଲ୍ଡିଂ ଘର୍, ଢବା ଘର୍ ଥିଲା, ଛାଡ଼ି ଯାଇଛନ୍ ସବୁଦିନର୍ ଲାଗି। ଆର୍ ଆଏଜ୍କା ପାଏନ୍ ଭିତରେ ଅଛନ୍। ଇ ଲଗାତାର୍ ପାଏନ୍ର ଲାଗି ବଲି ଏନ୍ତା ହେଇଛେ। ହୁଏତ କାଲ୍‌କେ ପାଏନ୍ ଉହୁରି ଗଲେ ଫେର୍ ଶୁଖିଯିବା ସେ ଘର୍‌ମାନେ। ହେଲେ ଏନ୍ତା ଦିନ୍, ଏନ୍ତା ନାଇଁ ଦିଶୁନ ଆରୁ କାହାରି ଆଖି। ତାହାକୁ ଭଲ୍‌ସେ ସୁବିଧା କରିଦଉନ୍ ପ୍ରଶାସନ୍, ଆମେ ଏତ୍‌କି ଅନୁରୋଧ କରୁଛୁଁ। ପ୍ରଶାସନ୍ ସବୁବେଲେ ଧ୍ୟାନ୍ ଦେବାର୍ କଥା, ସେ ବିସ୍ଥାପିତ ମନୁଷ୍ୟମାନେ କେନ୍ତା କରି ସୁବିଧା ସୁଯୋଗରେ ରହେବେ, ସେ ଉପରେ ଧ୍ୟାନ୍ ଦେବାର୍ କଥା। ଗାଁ ତ ଛାଡ଼ି ଯାଇଛନ୍, ସେ ମା'କେ ଛାଡ଼ି ଯାଇଛନ୍, ସେ ମାୟା ମାଏଟ୍‌କେ ଛାଡ଼ି ଯାଇଛନ୍। ହେଲେ ଆଏଜ୍ ପାଏନ୍ ଭିତରେ ଜିଉଛନ୍, ପାଏନ୍ ଭିତରେ ରହୁଛନ୍। ଇଟା ବୋଲି ଆର୍ ବଡ଼୍ କଥା କାଣା ଅଛେ ହୋ?